ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜି ରହିଛେ ସୋମବାର, ହେଟା ମୁଇଁ ସକାଲୁ ସକାଲୁ ବାହାରିଛେଁ ଖରମୁଡ଼ା ଯିବାର୍ ଲାଗି। କିଛି ଦୁକାନ ସାମାନ ଆନବାର୍ ଥିଲା, ତ ଚାଲ ବାଟେ ଟିକେ ସୁଟିଂ କରିନଉ ବୋଇଲି, ଏଟା ମୁଇଁ କିଛି ସୁଟିଂ କରିନେଇଛେଁ। କାଏଲ୍ ବହୁତ ବର୍ଷା ହଉଥିଲା, ସକାଲେ ବେଲେ ଟିକେ ଟିକେ, ରାତି ବେଲେ ବର୍ଷା ହଉଥିଲା, ତ ମେଘଟା ଟିକେ ବାଦଲ ବାଦଲ କରିଛେ, ତ ଟିକେ ଦେଖ ଅନ୍ଧାର ଅନ୍ଧାର ଦିଶୁଛେ। ଟାଇମ୍ ବି ହେଟା 7:30 ହେଇଥିଲା ମୁଇଁ ଗଲି ବେଲେ, ତ ପୁରା ଥଣ୍ଡା ଥଣ୍ଡା ପାଗ୍ ଥିଲା, ଖରା ବି ନା ଦେଖେଇତେନ। ତ ହେଟା ମୁଇଁ ସୁଟିଂ ଟିକେ କରୁଥିଲି, ବେଶୀ ସୁଟିଂ ତ ନା କରିନ, ହେନ ମୁଇଁ ବନ୍ଦ କରିନେଇଥିଲି। ତାପରେ ସେନୁ ଦୁକାନକେ ଗଲି ଆଉ ଫେର୍ ଟିକେ ସୁଟିଂ କରିଦେଇଛେଁ, ଯେନ୍ଟାକି ଆଗକେ ଦେଖିବେ। ହେଟା ମୁଇଁ ଦୁକାନକେ ପହଞ୍ଚି ଗଲି, ଗାଡ଼ିନୁ ଉତିରଲି ଆଉ ଫେର୍ ଟିକେ ହେଟା ସୁଟିଂ କରିନେଲି। ଗୁଟେ ଆଡ଼େ ଅଛେ ପୂଜା ଫେନ୍ସି ଷ୍ଟୋର୍ ଆଉ ଗୁଟେ ଆଡ଼େ ଅଛେ କିରାନା, ଅଚ୍ୟୁତ କିରାନା ଷ୍ଟୋର୍। ତ ଗୁଟେ ଗୁଟେ ଦୁକାନେ ହେଟା ଦୁଇ ଭାଗ କରାହେଇଛେ। ହେଟା ହଉଛେ ଖରମୁଡ଼ାନ, ଯିବ କି ଆମର୍ ଡାକଘର ସାମ୍ନାରେ ଅଛେ। ତ ସେନ କିଛି ସାମାନ ନେବାର୍ ଥିଲା, ତ ମୁଇଁ ସେନ ଅଟକିଥିଲି। ହେଟା ଦେଖ, ସବୁ କିଛି ମିଲି ଯାଏସି ହେନ, ସବୁ ସାମାନ ମିଲସି ହେନ। କେନ୍ ଜିନିଷ୍ ନା ମିଲେ ବୋଲେ କଥା ନାଇନ, ସବୁ କିଛି ମିଲସି। ତ ଚାଲ ଟିକେ ସୁଟିଂ କର୍ମା ବୋଲିକରି ହେନ ବି ଟିକେ ସୁଟିଂ କରିନେଇଥିଲି। ହେନ ସାମାନ ଧରି ସାରିକି ଡାଇରେକ୍ଟ ମୁଇଁ ଘରକେ ପଲେଇ ଯାଇଥିଲି। ହେଲେ ଘରକେ ଆସଲା ପରେ ସୁଟିଂ ଆଉ ନା କରିନ। ବାରିଦି ଯେନ୍ତା ବାହାରିଲି କି କୁକୁର ଦୁଇଟା ମାର୍ ହଉଥିଲ। ସେମାନେ ମତେ ଦେଖିଲେ କି ପଲେଇ ଯାଏସନ୍। ସୁଟିଂ ଟିକେ କର୍ମି ବୋଲୁଥିଲି ବେଲେ ଦୁଇଟା ପଲେଇ ଗଲେ। ଦେଖୁନ୍, ପଲଉଛନ୍ ହେଫାଲକେ ପଟେ ସେଫାଲକେ ପଟେ। ତ ଏନୁ ନଡ଼ିଆ ଗଛଟେ ଥିଲା, ତ ଚାଲ ତାହାକେ କ୍ୟାପଚର୍ କର୍ମା ବୋଇଲି, ତାର୍ ଟିକେ ସୁଟିଂ କଲି। ବହୁତ ଭଲ୍ ଦିଶୁଥିଲା। ହେଲେ ଗଛକେ ଚାହିଁକରି ଫଲ୍ଟା ନା ଫଲି, କାଏଁ କରି ଏଟା ପହେଲା ବଛର୍ ଫଲିଛେ। ତ ଏଟା ଆମର୍ ପାଖେ ଗୁଟେ ଘର୍ ଅଛନ୍, ତାକର୍ ନଡ଼ିଆ ଗଛ୍ ଏ। ଗୁଟେ ହେଇଯାଇଛେ ଆମର୍ ବେଟ୍, ତାକର୍ ବେଟ୍ ଗୁଟେ। ତ ଦେଖ, ତାକର୍ ସେମି ମଡ଼ୁଆ ହେଲା, ଫୁଲ୍ ଫୁଟି ବସଲାନ, ସେମି ଫଲବା ଏତକା। ହେ ଉପରେ ହଁସ୍ ଦୁଇ ପଟ ବି ବସିଥିଲେ, ତ ତାହାକୁ ବି ଟିକେ ଆନି ଆସିଛି। ଏନ୍ତା ଭଲ୍ ଦିଶଛନ୍ ଦୁଇଟା। ତ ସୁଟିଂଟା ତ ଏତ୍କି ହି ହେ। ଏଟା ହଉଛେ ମୁନଗା ଗଛଟେ, ଯେନ୍ଟାକି ମୁନଗା ଫୁଲ୍ ଫୁଟୁଛେ, ହେଲେ ବାଦଲ କରୁଛେ ଯେ ସବୁ ଝଡ଼ି ଗଲାନ। ହେନ ଦେଖୁନ୍ ଭିଡିଓଟେ ଆମର୍ ଗାଁ କେନ୍ତା। ହଁ, ଚାଲ୍, ଚାଲ୍, ଚାଲ୍।